କୋଶଲ ଗୁଟେ ରାଜନୀତିକ ମୁଦ୍ଦା ହେବା, ଆର୍ ସବୁ ପାର୍ଟିକେ ନେଇକରି ମୁଦ୍ଦା ହେବା। ହେଥିର୍ ଲାଗି ଯେ ଯେନ ଉଚକି ହେବାର ଅଛେ, ଉଚକି ହେଇପାର। ସମସ୍ତଙ୍କୁ ଜୁହାର, ଜୟ କୋଶଲ, ଜୟ ମା ସମଲେଇ। ମୁଇଁ ଆଜ୍ ଇ ଭିଡିଓ ବାର୍ତ୍ତା ଦେବାର କାରଣ ହେଲା ଯେ ସ୍ୱର୍ଗତ ରାଜୁ ଢୋଲକିଆ, ଯେ କି ଆମର୍ ନୂଆପଡ଼ାର ଚାରି ଚାରି ଥରର ବିଧାୟକ ଆଉ ପୂର୍ବତନ ମନ୍ତ୍ରୀ, ତାଙ୍କର୍ ଦେହାନ୍ତ ହେଇଛେ। ସେଥିର୍ ଲାଗି ସମଗ୍ର କୋଶଲାଞ୍ଚଲ ଆମେ ମର୍ମାହତ ଅଛୁଁ, ଆମେ ଦୁଃଖିତ ଆଉଁ ଯେ ପଶ୍ଚିମ ଓଡ଼ିଶାର କୋଶଲାଞ୍ଚଲର ଆମେ ଗୁଟେ ଭଲ୍ ନେତାଟାକେ ହଜାଲୁଁ ଆଜକା। ଆଉ ସେଟା ସମଗ୍ର ଓଡ଼ିଶା ସାରା ମାନେ ଲସ୍ ହେ, ଯେନ୍ ନେତାକେ ଆମେ ହରେଇଛୁଁ। ଆଉ ଭଗବାନଙ୍କର୍ ଠାରୁ ଆମେ ପ୍ରାର୍ଥନା କରୁଛୁଁ ଯେ ତାଙ୍କର୍ ଆତ୍ମାର ସଦ୍ଗତି ହଉ। ତ ଆଉ ତାର୍ ସାଙ୍ଗେ ସାଙ୍ଗେ ତାଙ୍କର୍ ପରିବାରକେ ବି ବହୁତ ଶକ୍ତି ମିଲୁ ଯେ ଇ ଦୁର୍ଦ୍ଦଶା ଟାଇମ୍ରେ ତାକୁ ଆଗକେ ନେବାର୍ ଲାଗି ଶକ୍ତି ଦଉ। ଆଉ ତାର୍ ସାଙ୍ଗେ ସାଙ୍ଗେ କେତେଟା ଜିନିଷ୍ କହେବାର୍ ଲାଗି ଭିଡିଓ କରାହେଇଛେ, ଯେନ୍ଥିର୍ ଲାଗି କି ଦେଖିଥିବେ ବହୁତ ଚର୍ଚ୍ଚା ହଉଛେ ରମଣୀ ଦନ୍ତା ବାବଦ୍ ଥି, ରମଣୀ ଦନ୍ତାର ଥାର୍ ବାବଦ୍ ଥି ବହୁତ ଜିନିଷ୍ ଚର୍ଚ୍ଚା ହଉଛେ। ତ ସେ ଚର୍ଚ୍ଚାର ଫରକ୍ ମତେ ଜାନ୍ନା ନା ପଡ଼େ, ସେଟା ଚର୍ଚ୍ଚା ଚର୍ଚ୍ଚାର ବାଟେ ଥାଉ। ଆମର୍ ନାଁ ଚର୍ଚ୍ଚା ହଉଥାଉ, ଫେସବୁକ୍ ଖୋଲଲେ ଲୋକ୍ ଦେଖୁଥାଉନ୍, ଜାନୁଥାଉନ୍ ଯେ ରମଣୀ ଦନ୍ତା ଅଛେ, ମାନେ ଜିନ୍ଦା ହେ। ତ ତାର୍ ସାଙ୍ଗେ ସାଙ୍ଗେ ଆଉ ଗୁଟେ କହି ଦଉଛେ, ଆମେ ଇ ମ୍ୟାକ୍ସିମମ୍ 10 ଦିନ ଭିତରେ କୋଶଲାଞ୍ଚଲର ପ୍ରାୟ ସଂଗଠନ ଯାଇକିରି ଆମେ ମୁଖ୍ୟମନ୍ତ୍ରୀ ସାଙ୍ଗେ ଭେଟମୁ। ଆମର୍ କଥାବାର୍ତ୍ତା ସବୁ ସରିଗଲାନ। ଆଉ ମୁଖ୍ୟମନ୍ତ୍ରୀ ସାଙ୍ଗେ ଭେଟିକରି ଆମର୍ WDC ମାଙ୍ଗ ରଖମୁ ପଶ୍ଚିମ ଓଡ଼ିଶାରେ। ଆଉ ତାର୍ ସାଙ୍ଗେ ସାଙ୍ଗେ ବିଭିନ୍ନ ଭାଷାର କଥା ବି ରଖମୁ, ବିଭିନ୍ନ ପଶ୍ଚିମ ଓଡ଼ିଶାର ଅବହେଳିତ କଥା ଆମେ ମୁଖ୍ୟମନ୍ତ୍ରୀନୁ ଭେଟିକରି ଗୁଟେ ମେମୋରାଣ୍ଡମ୍ ଦେଇକରି ଆମର୍ ଅସୁବିଧା ମାନେ ଜନାମୁ। ତ ଇ ଭିଡିଓ ମାଧ୍ୟମରେ ଆପଣଙ୍କୁ ଜନାବାର କାଣା ହେଲା, ଯେନ୍ ମାନେ ବି ଆମର୍ ସାଙ୍ଗେ ଯାଇକରି ସେନ ଜନାବାର୍ ଲାଗି ଇଚ୍ଛୁକ, ଆମର୍ ସାଙ୍ଗେ ଯୋଗାଯୋଗ କରବେ। ଆଉ ତାର୍ ସାଙ୍ଗେ ସାଙ୍ଗେ ଦୁଃଖର କଥା ଇଟା ହେ ଯେ ଆଜି ସ୍ୱର୍ଗତ ରାଜୁ ଢୋଲକିଆ ନୂଆପଡ଼ା ଯେନ୍ ବିଧାୟକ ଥିଲେ, ତାଙ୍କର୍ ଦେହାନ୍ତ ହେଇଛେ, ତାଙ୍କର୍ ଅନ୍ତିମ କ୍ରିୟା କାମ ନୁହେଁ ହୁଏତେ, ଆଉ ଲୋକ୍ ସୋସିଆଲ ମିଡିଆରେ ଚର୍ଚ୍ଚା କରି ବସଲେନ। ଆମେ ସୋସିଆଲ ମିଡିଆକେ ସେ ହିସାବେ ବ୍ୟବହାର କର, ଯେନ୍ ହିସାବେ କି ବ୍ୟବହାର କଲେ ଠିକ୍ ହେବା। ନାନାଦି ଲୁକ୍ର ଚର୍ଚ୍ଚା, ନାନାଦି ଜିନିଷ୍, ବେଫାଲତୁ ଜିନିଷ୍, ଯାର୍ ପାଖେ ଟାଇମ୍ ନାଇନ, ଲୋକକେ ସମକୁ ଫେସବୁକ୍ ଚଲାବାର ଅଛେ, ସମକୁ ହ୍ୱାଟ୍ସଅପ୍, ଇନଷ୍ଟାଗ୍ରାମ ଚଲାବାର ହକ୍ ଅଛେ, ସଭେ ଖୁଲିଛନ୍। ତ ବିଭିନ୍ନ ଜିନିଷ୍ ମାନେ ଆନିକି ଲୋକକୁ ବିଭ୍ରାନ୍ତ ନାଇଁ କରୁନ୍। ଦେଖୁନ୍, ସେ ଆଜ୍ଞାକର୍ ଦେହାନ୍ତ ହେଇଛେ, ଭଲସେ ନୁହେଁ, ଅନ୍ତିମ କ୍ରିୟା କାମ ନୁହେଁ କରା ହୋଇ। ଲୋକ୍ ଫେସବୁକ୍ ମାଧ୍ୟମରେ ପୋଷ୍ଟ କଲେନ କି ଯେ ଆମେ, ଅମକା ଲୋକ୍ ଇ ନିର୍ବାଚନ ଲଢ଼ବା, ଇ ନିର୍ବାଚନରେ ଅମକା ପାର୍ଟି ଜିତବା, ସେ ନିର୍ବାଚନ ସେନା। ଆରେ ଭାଇ, ସେ ଜଣକର ଲୋକର ଦୁଃଖ ଦଶା ଟାଇମରେ ତମେ ସେ ନିର୍ବାଚନକେ ଗୁଟେ ସାଇଡରେ ରଖ, ଆର୍ ତମେ ପହଲା ତ ଶାନ୍ତିରେ ସେ ପରିବାରକେ ଶକ୍ତି ଦିଅ ଯେ ଟିକେ ଜିଇଁବା। ତ ତମେ ନୁହେଁ ତ ବାଇ ଇଲେକ୍ସନ ହେବା, ସେ ଜିତବା, ସେ ଇଲେକ୍ସନରେ ଉଠବା, ସେ ଏନ୍ତା ହେବା, ସେ ସବୁ ଚର୍ଚ୍ଚା ଫେସବୁକରେ ନାଇଁ କରୁନ୍। କାଏଁଥିର୍ ଲାଗି ବେଲେ ଫେସବୁକ୍ ଚଲାବାର ଅଧିକାର ତମକୁ ଦିଆ ହେଇଛି, ବଟ୍ ଇଟା ନୁହେଁ ସେ ଯେ ତମେ ଲୋକକୁ ଜାଣା ପାରଲ ତାଣା ମୁଣେ ଭରବ, ଆର୍ ଜାଣା ପାରଲ ତାଣା କେଚକେଚା କରବ। ଭିଡିଓ ମାଧ୍ୟମରେ କହେବାର ମାନେ ଇଟା ହେଲା, ତାର୍ ସାଙ୍ଗେ ସାଙ୍ଗେ ଯଦି ଚର୍ଚ୍ଚା ତ ଚଲଲାନ, ଚର୍ଚ୍ଚା ହେଲାନ, ମାନେ କୁହୁଲା ଉଠଲାନ, ଆମେ ବି ଜାନୁଛୁ ଗୁଟେ ବିଧାୟକଟେ ତାର୍ ବିଧାୟକ ପିରିୟଡ଼ରେ ଯଦି ତାର୍ ଦେହାନ୍ତ ହେଇଗଲା ବେଲେ ବାଇ ଇଲେକ୍ସନ ହେସି। ତ ବଟ୍ ଏତ୍କି ହରବର ନୁହେଁ ସେ କି ତମେ ଜଣକର ଲାଗି ଇଟା କରି ବସବ, ଇଟା ମାନେ ଆଜ୍ କାଲ୍ ସକାଲେ ଅଘଟଣ ଘଟିଛେ, ଆଜ୍ ବେଲ୍ ନୁହେଁ ବୁଡ଼େ ତାହେଲେ ଇଟା ସବୁ ଜିନିଷ୍ କରି ବସୁଛ। ଆମେ ସେଟାକେ ନିନ୍ଦା କରୁଛୁଁ। ଆଉ ତାର୍ ସାଙ୍ଗେ ସାଙ୍ଗେ ଯେହେତୁ ତ ହାବାଟେ ଉଠଲାନ, ହାବା ଉଠୁ ଭଲସେ, ଆମେ କହିଦେବାର୍କେ ଇଟା ଆଉ ଗୁଟେ ଚାହୁଁଛୁଁ, ସବୁ ବାଇ ଇଲେକ୍ସନ ହଉ, ଇଲେକ୍ସନରେ ସବୁବେଲେ ଆମେ କହେସୁଁ ଯେ ଯଦି ବି ଇଲେକ୍ସନ ହେଲା, ତ ଆମେ ତିନି ପାର୍ଟିର ଲୋକକୁ ଅନୁରୋଧ କରୁଛୁଁ, ସେ ମୁଖିଆମାନକୁ ହାତ ଯୋଡ଼ି କରି, ଯେ କମ୍ ସେ କମ୍ ଆପଣମାନେ ପୂର୍ବ ଓଡ଼ିଶାରୁ କ୍ୟାଣ୍ଡିଡେଟ୍ ନାଇଁ ଆନିକରି ପଶ୍ଚିମ ଓଡ଼ିଶାରେ ରାଜନୀତି ନାଇଁ କରାବେ। ଯଦି କରାବେ, ତାର୍ ବିରୋଧରେ ପଶ୍ଚିମ ଓଡ଼ିଶା ସାରା ଯୁବପିଢ଼ି ଲଢ଼େଇ କରବେ, ଆର୍ ସେନୁ ଆପଣଙ୍କୁ ହାରବାର୍କେ ହେଇ ପଡ଼ବା। ଇଟା ଲେଖିକରି ଥିବେ। ଆମେ ଚାହେମୁ ଯେ ଯେନ୍ ଏରିଆର ଡେଭଲପମେଣ୍ଟ ଲାଗି, ଯେନ୍ ଏରିଆର ଲୋକ୍ ସଠିକ୍ କାମ କରିପାରବା, ସେ ଏରିଆର ଲୋକକେ କ୍ୟାଣ୍ଡିଡେଟ୍ କରାଯାଉ। ଆର୍ ପଶ୍ଚିମ ଓଡ଼ିଶାର ଭାବେ ସାଙ୍ଗେ ଖେଲିକରି, ପଶ୍ଚିମ ଓଡ଼ିଶାର ଇମୋସନ୍ ସାଙ୍ଗେ ଖେଲିକରି, ପଶ୍ଚିମ ଓଡ଼ିଶାରେ ପୂର୍ବ ଓଡ଼ିଶାର ଲୋକ୍ ଆନିକରି ରାଜନୀତି କରାବାରଟା ଇଟା ବନ୍ଦ କରିଦେ। ଏତ୍କି କହୁଛେଁ, ସମସ୍ତଙ୍କୁ ଜୁହାର, ଜୟ କୋଶଲ, ଜୟ।